110 ଏକରର ଆମର ବିଜେପୁରର ଦାମୋଦର କଣ୍ଟା। ଏରିଆଟା ଯେଡ଼କି ଅଛେ, ହେଲିକପ୍ଟର ପଡ଼ିଆ ସାଙ୍ଗେ ସମାନ ଏ। ସବୁ ବର୍ଷ ଏନ୍ତା ଶ୍ରାବଣ ମାସେ ଆମର ବିଜେପୁରର ଲୋକ୍ ଟାକି ଥିସନ୍ ବନ୍ଧ କେଭେ ପୁରବା ଆଉ ରପଟା କେଭେ ବାହାରବା। ରପଟା କାଣା ଏ ଯେ ତମେ ବୁଝି ନାଇଁ ପାର, ଦେଖଲେ ଯାକି ଜାନବ। ରପଟା କହେସନ୍ ଇଟାକେ, ଆମର ବିଜେପୁରର କଣ୍ଟା ଯେତେବେଲେ ଭରି ଯାଏସି, ଇ ବାଟୁ ପାଏନ୍ ରପଟି ରପଟି ଆଏସି, ତ ଇଟାକେ ଆମେ ରପଟା କହେସୁଁ। ବର୍ଷକ ଥରେ ଇ ଖାଲି ଶ୍ରାବଣ ମାସେ ଇ ରପଟା ବାହାରସି ଯେ ବନେ ମଜା ଲାଗ୍ସି। ଭିଉଟା ଯେନ୍ତା ଭଲ୍ ଲାଗୁଛେ, ଇନୁ ଗାଧବାର୍ ଲାଗି ବି ଆଉ ମଜା ଲାଗ୍ସି। ଇନୁ ଖାଲି ଗାଧବାର୍ ମଜା ନାଇଁ, ଝୁରି ମାରବାର୍ ଲାଗି ବି ଲୋକକୁ ବଡ଼ା ସଉକ୍ ଲାଗ୍ସି। ଆଉ ଇ ଟାଇମରେ ଝୁରି ଶସ୍ତା ବି ହେସି ଆମର ବିଜେପୁରେ। ତାରପରେ ମୁଇଁ ପଲେଇ ଆଇଲି ମୋର୍ ଫେଭରେଟ୍ ପ୍ଲେସ୍ ଗାନ୍ଧୀ ଛକ୍, ଚାଉଲ୍ ବରା ଟିକେ ଖାଇ। ସବୁଦିନର୍ ନାସ୍ତା ଅପେକ୍ଷା ଆଜିର ନାସ୍ତା ଟିକେ ହେଭି ହେଇଗଲା। ପହେଲା ଚାଉଲ୍ ବରା ସିଙ୍ଗଡ଼ା, ତାପରେ ଜିଲପି ଆଉ ମାଲପୁଆ। ଏତ୍କି ଖାଇଲି ଯେ ବେଲାକେ ମୁଇଁ ଆଉ ଭାତ୍ ନାଇଁ ଖାଇ ଘରେ। ତାପରେ ମୋର୍ ବ୍ଲୁଟୁଥ୍ ସଜାବାର୍ ଲାଗି ରାହୁଲ ମୋବାଇଲ ମୋର୍ ମାମୁର୍ ଦୁକାନକେ ପଲେଇ ଆସଲି। ଅପରେସନ୍ କଲା ବାଗି ସବୁଆଡ଼େ ଫାଡ଼ି ଫୁଡ଼ା କରି ଦେଖିଦେଲେ ବେଲକେ ମୋର୍ ମୁଡ୍ ଚକର୍ ଖାଇଗଲା ଆଉ ଚଲବା କି ନି ବୋଲି। ତ ମାମୁ କହେଲେ, "ଚଲିଯିବା, ଚିନ୍ତା ନାଇଁ କର।" ତ ବ୍ଲୁଟୁଥ୍ ତ ରେଡି ହେଇଗଲା ଆଉ ମୋର୍ ଭିଡିଓ ବି ଲାଷ୍ଟ ହେଇଗଲା। କେନ୍ତା ଲାଗଲା ଭିଡିଓଟା କମେଣ୍ଟ କରବ। Thank you.